ଜୁହାର, ଜୟ ମା ସମଲେଇ, ଜୟ କୋଶଲ। ଆଜ୍ ବହୁତ ଦିନ ପରେ, ଯେତେବେଲେ ବିହା ତ ନାଇଁ ହେଇଥାଇ, ସେତେବେଲେ ସେବା କରବାର୍‌କେ ମିଲୁଥିଲା ମା'ର, ଲେକିନ୍ ଆଜ୍ ବହୁତ ବରଷ ହେଇଗଲା, କମ୍ ସେ କମ୍ ମା'ର ସେବା କରବାର୍‌କେ ମିଲିଛେ। ଆଉ ମୁଇଁ ଅଛେଁ କନ୍ଗାର ସମଲେଇ ମନ୍ଦିର୍‌ନୁ। ଆଉ ସକାଲର୍ 6 ବଜେ ପହଞ୍ଚିଲା ବେଲେ ମନ୍ଦିର୍‌ରେ ମା'ର ଆଜ୍ ମନ୍ଦିର୍‌ର ସେବା କରବାର୍‌କେ ମିଲିଛେ। ଆଉ ସବୁଆଡ଼େ ପତର୍ ପଡ଼ିକରି ମଇଲା ହେଇଥିଲା, ଯେନ୍ଟାକି ବହ୍ନେଇ ଛତ୍ରେ କରି ସଫା କଲୁଁ ଦାଦା ଆଉ ମୁଇଁ। ଆଉ ଇହାଦେ ଆପଣମାନେ ଦେଖୁଛନ୍, ଇଟା କନ୍ଗାର ସମଲେଇ ମନ୍ଦିର୍, ବରଗଡ଼ ଜିଲ୍ଲା ସହେଲା ଥାନା ପାଖେ ଗୁଟେ ଛୋଟ୍‌ଟେ ଜୁଲଜୁଲିଆ ଗାଁ, ଆଉ ବହୁତ ପୁରୁଣା ଇ ମନ୍ଦିର୍ ଏ, ଯେନ୍ଟାକି ମୋର୍ ମା ଘର୍ ଏ କନ୍ଗା ଗଡ଼। 18ଟା ଗଡ଼ ଆଘନୁ ଯେନ୍ ଆଠଟା ଗଡ଼ ଥିଲା, ସେ ଭିତରୁ ଆମର୍ ଇ କନ୍ଗା ଗୁଟେ ଗଡ଼ ଥିଲା, ଆଉ ଏଟାକେ ବାରପାଲି କନ୍ଗା ବୋଲିକରି କୁହାଯାଏସି। ବଲରାମ ଦେବ ପହେଲା ଇ କନ୍ଗା ଗାଁରେ, ଯେତେବେଲେ ଇଟା କନ୍ଗା ଗଡ଼, ବାରପାଲି କନ୍ଗା ବୋଲିକରି କୁହାଯାଉଥିଲା, ଇନୁ ରଜା ଶାସନ ଦିନୁ ଇ ମନ୍ଦିରଟା ଅଛେ। ଆଉ ଇନୁ ପହେଲା ସେ ମା'କେ ଥାପନା କରିଥିଲେ ଇ ଜାଗାରେ। ଆଉ ବଲରାମ ଦେବ ଇନୁ ସମଲେଇକେ ପୂଜା କରୁଥିଲେ। ଆଉ ଯେହେତୁ ଇଟା ଏତ୍କି ପୁରୁଣା ମନ୍ଦିରଟେ ବେଲେ ଇଟାକେ ଗୁଟେ ଐତିହାସିକ ପୀଠର ମାନ୍ୟତା ଦିଆଯାଉ ବୋଲିକରି ଆମର୍ ଗାଁବାସୀମାନଙ୍କର ସମସ୍ତଙ୍କର ଗୁଟେ ସପନ ଅଛେ। ତ ସରକାରଙ୍କୁ ହେତ୍କି ଅନୁରୋଧ କରମି ଯେ ଇ କନ୍ଗାରେ ଥିବା ସମଲେଇ ମନ୍ଦିରକେ ଗୁଟେ ଐତିହାସିକ ପୀଠର ମାନ୍ୟତା ମିଲୁ। ଯେହେତୁ 18 ଗଡ଼ ଆଘନୁ ଇଟା ଆଠଟା ଗଡ଼ ଥିଲା, ସେ ଆଠଟା ଗଡ଼ ଭିତରେ ଆମର୍ ଇ କନ୍ଗା ଗଡ଼ ଥିଲା। ତ ଇଟାକେ ଗୁଟେ ଐତିହାସିକ ପୀଠର ମାନ୍ୟତା ମିଲୁ ବୋଲିକରି ଆମର୍ ସବୁ ଗ୍ରାମବାସୀମାନଙ୍କର ଗୁଟେ ଇଟା ସପନ ଅଛେ। ତ ସେ ସପନ ସରକାର ପୂରା କରବେ ବୋଲି ଆଶା କରୁଛେଁ। ଇନୁ ମା'ଙ୍କର ଯେନ୍ ପ୍ରତିମୂର୍ତ୍ତି ଆପଣମାନେ ଦେଖୁଛନ୍, ଇଟା କଲା ମୁଗୁନି ପଥରରେ ବନିଛେ ମା'ର ମୂର୍ତ୍ତିଟା।